ଦିଗମ। ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିଲୁ। ଆଚ୍ଛା, ଆଚ୍ଛା, ଆଚ୍ଛା। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ହେଲେ ମତେ ଗୁଟେ କଥାରେ ତୁମେ ଲୁକେଇଛ ବୋଇଲେ। କାଣା? ମାଇଝି ମନୁଷ ଭିତରେ କେନ୍ କଥା ଲୁକା ଲୁକି ହେସି କେଁ? କେବେ କେବେ ନାଇଁ, ଇହାଦେ ଦର ବୁଢ଼ୀ ହେନି ନା, ମୁଇଁ କେନ୍ ସୁରଷ ଫୁଟା କଥାଟେ ବି ନାଇଁ ଲୁକାବାର। ବେଶ। ମୁଇଁ ବୋଇନି କାଁ ଲୁକାନି ବୋଲି କରି। ହଁ। ଆଶ୍ଚର୍ଯ୍ୟ ହୋଇଲାମ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ। ଆଚ୍ଛା, ଆଚ୍ଛା, ଆଚ୍ଛା। ମତେ ଗୁଟେ ଆଶ୍ଚର୍ଯ୍ୟ ଲାଗିଲା, ମୋର ନିଜ ସ୍ତ୍ରୀକେ ମୁଇଁ କେନ୍ କଥା ଲୁକାନି ବୋଲି। ନାଇଁ ଲାଗବା କାଁ? ଆଗ ଆଶ୍ଚର୍ଯ୍ୟ ହୋଇଲାମ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ। ହଁ, ହଁ। ଆଗ ଲାଗି କହିଲେ ଚୁରା ପିରତି। ଏ ମା। କେଉଁ ପ୍ରକାର ନ କହିଲ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। କାଁ ବଏଲ? ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୁରା ପ୍ରୀତି ନୁହେଁ। ଆହା। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ କେବେ ଚୁରା ପ୍ରୀତି ନୁହେଁ। କେବେ କେବେ ନାଇଁ। ଦୁତିକା ଗୋ ମୋର ପୁଟକି ଗୋ ମୋର ଟୋକିରେ ଥାଏ ଅନୁମାନେ ଚୁରା ପ୍ରୀତି। ହେ କି ସଜନୀ? ହେ କି ବାପା? ରାଇକେ ବଇନି, ହଁ। ଲୋ ରାଇ, ହଁ। ସ୍ୱାମୀ ସ୍ତ୍ରୀ ମାନଙ୍କର କେବେ ଚୁରା ପ୍ରୀତି ନି ହୁଏ। କେବେ ନାଇଁ। ଯଦି ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଇଦେଲେ, ତାକୁ ବିବାହ ବନ୍ଧନରେ ବାନ୍ଧିଦେଲେ, ତାକର ଭିତରେ ଚୁରା ପ୍ରୀତି ନି ଥାଏ। ଓହୋ। ଖୁଲମ ଖୁଲା ପ୍ରୀତି ଥିସି। ଓହୋ। ହେଲେ ଚୁରା ପ୍ରୀତି କେନ୍ଟା? କେନ୍ଟାକେ କହେସନ୍ ଚୁରା ପ୍ରୀତି? ଅଡ଼ପଟିଆ ମାନେ ଯାହାକେ କରୁଥିବାର ପ୍ରେମ କଲ, ସେଟା ହେଲା ଚୁରା ପ୍ରୀତି। ଅଡ଼ପଟିଆ ବଏଲେ କାଣା ଗୋ ସେଟା, କେନ୍ଟାକେ ଅଡ଼ପଟିଆ କହେସନ୍? ଅଡ଼ପଟିଆ ବୋଲେ ନି କାଁ ଗୋ? ଆଏଁ? କହେସନ୍ ଯେନ୍। କେନ୍ଟା ଗୋ ମାମୁ, କେନ୍ଟାକେ ଅଡ଼ପଟିଆ କହେସନ୍ ଗୋ? ପିଲା ଦେଖ ତ ଗୋ ମାମୁ। କାକି ବଡ଼େଇ ଇଟା ଯେନ୍ ନାଇଁ ବୋଲସନ୍ କା? ଓ ଖୁଡ଼ି। ଖୁଡ଼ି। ଆର୍ କାଣା? ମାଇଁ, ଡେଢ଼ସା, ମାଉସୀ। ଓହୋ। ନାଇଁ, ହେନ୍ତା ଆରପଟିଆ ମାନ୍ୟ, ଯଦି ଅରପଟିଆ ମାନ୍ୟ ହେଇଛେ, ତାହାକେ ଯଦି ପୁଣି ପ୍ରେମ କଲ, ହଁ। ସେଟାକେ କୁହାଯାଏସି ଚୁରା ପ୍ରୀତି। ଚୁରା ପ୍ରୀତି। ଆର୍ ଇ କଲି ଯୁଗେ ଗୁଟେ ଚୁରା ପ୍ରୀତି ଫେନ୍ ଅଛେ। କାଣା କଲି ଯୁଗେ? ଇ କଲି ଯୁଗେ ଗୁଟେ ଚୁରା ପ୍ରୀତି ଅଛେ। କେନ୍ଟା? ଯେନ୍ ଦିନ ସ୍ମାର୍ଟଫୋନ ଆଇଲା। ଓହୋ, ଯେନ୍ଟା କି ମୋର୍ ମକର ଧରସନ୍ ତ। ହଁ, ହଁ। ହେ ବାର୍ତ୍ତାକେ ଯାଇକରି ହେଲୋ, ହଁ। ହେ କାନ୍ଥି ତଲେ ହେଲୋ, ହଁ। ହେ ଝାଡ଼ା ଗଲା ବେଲକେ ବି ହେଲୋ ଯେନ୍ କରୁଥିସନ୍। ଓହୋ। ହେଟା ହେଲା ଗୁଟେ ଚୁରା ପ୍ରୀତି। ହେତି ଲାଗି ଗୋ ମାମୁ, ଆମର୍ ଘରର୍ କଥା ପାଞ୍ଚ ଲୁକେ କହେଲେ ହିନିସ୍ତା ହଟ। ନାଇଁ, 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 କହ। କାଥି ଲାଗି ଜାନିଛ? ମୁଇଁ କାଲି କହେନି ଆମର୍ ଅପନେକୁ ଯେ ଆଗୋ, ଏତେ ଏତେ ଲୁକ୍ ବାକ୍ ତ ଇଟା କରୁଛନ୍, ମତେ ଫୋନଟେ ଘିନି ଦିଅ, ଟଙ୍କା କମଉଛେଁ ମୁଇଁ ଯେ କାଁ ବୋଲେ ଜାନିଛ? ଏ, ତୁଇ ମୋବାଇଲ ଧରବୁ, ତୁଇ ମୋବାଇଲ ଧରବୁ, ତୁଇ କାନେ କଥା ହେବୁ ବୋଇଲେ ମତେ। ଯେ ସଜନୀ, ହେନ୍ତା ନୁହେଁ ସେ, ହେଲେ ରାଇ ବଇନି, ରାଇକେ ବଇନି, ହେଲୋ ରାଇ, ସ୍ୱାମୀ ସ୍ତ୍ରୀ ମାନଙ୍କର କେବେ ଚୁରା ପ୍ରୀତି ନି ହୁଏ। ନାଇଁ ହୁଏ। ହେଲେ ଚୁରା ପ୍ରୀତି ଯଦି କର୍ମା ବୋଇଲେ, ହଁ। ଗୁଟେ ଯୁଗରେ ଆମେ ଜନ୍ମ ହେବାକେ ପଡବା। କେନ୍ ଯୁଗେ? ନାଇଁ, ନାଇଁ, ଯେନ୍ତା ବି ଚୁରା ପ୍ରୀତି କର୍ମା, ସିଓର ଆମେ ଜନ୍ମ ହେବା ବୋଇଲେ। ସତ୍ କଥା। ସେ ତାଙ୍କୁ ଯୋଗକୁ ଯୋଗ ଏହି ମତେ, ପରମାନନ୍ଦ ହି ଜଗତେ। ଜଗତେ। ଦୂତୀ ଗୋ। ହଁ। ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ବେଗ ମାଇ ଭଣଜା। ସୁବାହୁ ଦ୍ୱାପରେ ତୁମେ ରାଧା ହେଇ ଜନ୍ମ ହେବ, ଆମେ କୃଷ୍ଣ ହେଇ ଜନ୍ମ ହେବି ବୋଇଲେ। ଆଚ୍ଛା, ଆଚ୍ଛା। ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ବେଗ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା। ଇ ଗୋପ ସିନା ଜାଣିଛନ୍ତି ମାଇ ଭଣଜାରେ, ଆମ୍ଭେ ପତି ପତ୍ନୀ ଜାଣୁ। ଆରେ ଗୋପ ଲୋକ ନ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ମାଇ ଭଞ୍ଜା। ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ଓହୋ, ପତି ଆର୍ ପତ୍ନୀ। ଇଟା ହଉଛେ ଦ୍ୱାପର ଯୁଗ ଦଣ୍ଡ ନୁହେଁ ସେ। କାଣା ସେ? ସୁବାହୁ ଦ୍ୱାପର ଯୁଗ। ସୁବାହୁ। ସୁବାହୁ ଦ୍ୱାପର ଯୁଗର ରାଧାକୃଷ୍ଣ ଲୀଳା ଚରିତ୍ର। ଲୀଳା ଚରିତ୍ର। ଇଟା ଦଣ୍ଡ ନୁହେଁ ସେ। ଆର୍ କେନ୍ତେ ସେ ଇନେ କହୁଥିଲେ ଟାର୍ଗେଟ ଡଣା ହେବା, ଟାର୍ଗେଟ ଡଣା। କାଥି ଲାଗି ଜାନଛ? କାଥି ଲାଗି? ଚୈତ୍ର ମାସେ ଯେନ୍ ବାନା ଛତର ବୋହିକରି ଯାଏସନ୍, କାମନା ଦଣ୍ଡ, ସେଟା ହଉଛେ ଦଣ୍ଡ। ଆର୍ ସେଥି ଲାଗି କାଥି ଲାଗି ଦଣ୍ଡ ବୋଲା ଜାନଛ? କାଥି ଲାଗି? ଇ ଷ୍ଟେଜ ନାଚୁଥିବା ପିଲା ଯାଇକରି ସେଇ ଦଣ୍ଡରେ ନାଚିଲେ, ସେ ଡଣ୍ ସେନୁ ବିଖ୍ୟାତ ହେଇଛେ, ଡଣ୍ ବୋଲି। ଓହୋ। ହେଥିଲାଗି ଡଣ୍ ଇଟା, ନେଲେ ଲୀଳା ଇଟା। ପଇସା କମା ଡଣ୍ ବୋଲଛ। ରାଧାକୃଷ୍ଣଙ୍କ ଲୀଳା ଚରିତ୍ର। ଆମେ ଲୀଳା। ସୁବାହୁ ଦ୍ୱାପରେ ଯେ ରାଧାକୃଷ୍ଣ ମାଇ ଭଞ୍ଜା ହେଇଥିଲେ, ସେଇ ଯୁଗର ଲୀଳା ଚରିତ୍ର ଇଟା। ଓଏ, ଓଏ। ହେଲେ ଦଣ୍ଡର କେନ୍ଟା? କେନ୍ଟା? ଦଣ୍ଡର ଅରିଜିନାଲ ପଦ ଆର୍ ଅରିଜିନାଲ ବାଦ୍ୟ ଦଣ୍ଡର କେନ୍ଟା ଜାନଛ? ଜାନଲା ବି ତାର କେନ୍ତା ବକି ଦେସ, ଜାନିଛ ପଦେ ଅଧେ ଭାଲ? ସେଥିଲାଗି ତ ବାନା ଛତର ବୋହିକରି ଯାଉଥିବେ ବୋଇଲେ, ହେ ଗାଁ ଭିତରକେ ଗଲେ କେନ୍ତା କରସନ୍ ଜାନଛ? କେନ୍ତା କରସନ୍? ପାଏନ୍ ଆନସନ୍ କିନି ଢାଲବାର ଲାଗି। ଓହୋ। ହେନେ ବୀଣା କାରିଆ ବାହାରସି। ବୀଣା କାରିଆ। ବୀଣା କାରିଆ। ସେଥିର୍ ପଦେ ଜାନିଛ? ଆରେ ହେ କପିଳାସ ହର ଛାଡ଼ି ଯୋଗ ନିଦ୍ରା, ବୋହି ଦଶ ମୁଦ୍ରା ବା ମନ ବାଞ୍ଛା ପୂର୍ଣ୍ଣ କର। ଇଟା ହେଲା ଅରିଜିନାଲ ଦଣ୍ଡର ପଦ। ଆହା। ଇଟା ହେଲା ଦଣ୍ଡ। ଆଗ ତୁମେ ବିରାଟ। ଆରେ ଇଟା ହଉଛେ ଲୀଳା। ଲୀଳା, ଲୀଳା। ଦୂତୀ ଗୋ। ଆଗୋ ସୁବାହୁ, ତପରେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା। ଆଗୋ ଗୋପ ସିନା ଚାରିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆଗୋ ବିଧାତା ଲେଖନ କେ କରିବ ଆନ। ସତ୍ କଥା। ଆଗୋ ବିଧାତା ଲେଖନ କେ କରିବ ଆନ। ଆର୍ ଭଣେ ମଥାମପି ବିନା ପ୍ରାଣ ଧନରେ ରାଧା ଠାରେ ମୋର ମନ ଗୋ। ଏ ଘାଏ ଯ ମୋର କନକ ଜବା, ଇ ମୋର ମନେ କର ଗିଲା ରେ ଘାଏ ଯ। ହଏ, ହଏ। ଆଗୋ ମନ ରହି ଯାଏ ରାନୀ କରି ତାକେ ଗୋ, ମନ ରହି ଯାଏ ରାନୀ କରି ତାକେ ଗୋ, ମନ ରହି ଯାଏ ରାନୀ କରି ତାକେ। ହଏ ଗୋ ସଜନୀ, କରିଅଛେ ଗଲାର ମାନରେ ଘାଏ ଯ। ହଏ ଗୋ ଥରେ ଯ ମୋର କନକ ଜବା, ମୋର ମନେ କର ଗିଲା ରେ ଘାଏ ଯ। ହେ କି ସଜନୀ, ଆଗୋ ରେଡ଼ି ଝୁମୁ ଝୁମୁ ପେରି ପାୟଳ, ଆଖିର କଜଳ ଛଟା, ଯୁଗ୍ମ ରାଧି ଡଉଲୁ ଡାଉଲୁ ପଦ ଲଗଛେ ଅଣତା। ରେଡ଼ି ଝୁମୁ ଝୁମୁ ପେରି ପାୟଳ, ଆଖିର କଜଳ ଛଟା, ଯୁଗ୍ମ ରାଧି ଡଉଲୁ ଡାଉଲୁ ପାଦ ଲଗେଇଛେ ଅଣତା। ଆରେ ଟିକେ ସ୍ମର କହେ ଯା ଯା କରି, ଟିକେ ସ୍ମର କହେ ଯା ଯା କରି, ଟିକେ ସ୍ମର କହେ ଯା ଯା କରି। ଏନେ ଗଲେ ଜୀବନ ଗଲା ଗୋ ଘାଏ ଯ। ହଏ ଗୋ ଥରେ ଯ, ହଏ ଗୋ ଥରେ ଯ, ମୋର କନକ ଜବା। ହେ କି ସଜନୀ, ଆଜି ଦିନେ ବାଗୁର ମାନ, ଆର୍ କେଭେ କେଭେ ନାଇଁ ଯିବ। ମା ଗୋ, କେଡ଼େ ଉଶାସେ କହେଲା ଆମେ ତାର କହୁଛ ତ। କେନ୍ତା? ମା ଗୋ। ଦେଖ ସଜନୀ, ମୋର ଦୁଃଖର କଥା ଟିକେ ବୁଝ। ଛି ରେ ମା, ଯିବାଟା ଯିମି। ହଁ। ହେଲେ ମୁଇଁ ଜାଣା ବୋଇଲେ ତାଣା ଦେଇ ପାରବୁ? ଜାଣା ବୋଇଲେ ତାଣା ବୋଇଲେ ତ ମା ମସ୍କଲ, ଜାଣା ବୋଲବ ତାଣା ବୋଇଲେ ତ ଦେଇ ପାରଲେ ତ ଫେର। ଇ ମାଝି ଗୁଟେ ଆନି ଦେବେ କହେ, ଖବରଟେ ପଠାମା ଯେ ଜାଣା ବୋଇଲେ ତାଣା ଦେବାଟା ମା। ଆର୍ ମାଫି ପଡ଼ି ଯାଇ, ପିଆ ଛୁଆ ଛାଡ଼ିକିରି ଯିମି। ପିଉଛନ୍ ତାର ଛୁଆମାନେ। ଦେଖୁଛୁ ପରେ ଗୋ, ଦେଖା ତ କାପଲି ମାରଛେ ତା। ଯେ ସଜନୀ, ଠିକ ଅଛେ, ବାକି ମୋର ଜୀବନ କେ ଛାଡ଼ିକିରି ଜାଣା ବୋଇଲେ ତାଣା ଦେମି। ଛି ରେ ମା। ମୋର ଗୁରୁ ନେବ ବୋଇଲେ ବି ଦେମି। ନେ, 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 ନେ। ହେନ୍ତା ଦରବ ନି କହେବା। ହଁ, ହଁ। ମୋର ସାଜ ଲଙ୍କାନ। ଇ କଥା କହୁଛ? ହଁ। ହେନ୍ତା ବୋଇଲେ ତମେ ଯଦି କେତେ ଦୂର ଯାଇ ସାରତ ନା ଜାନଛ? ଦେତ ନବି। ହଁ, ହଁ। ଯେ ଲେଖିକିରି ଦେମି। ଲେଖିକରି ଦିଅ ସଜନୀ, ମନେ ତ ସବଜନୀ ନା ସୋର କରି ନାଇଁ ପାରେ। ଠିକ ଅଛେ, ହେନ୍ତା ହେଲେ ଲେଖିକିରି ଦଉଛେଁ। ଆଗୋ ବାଦଲର ବାପା। ମାଗୋ। ଆଦେ ଧର। ଇଟା ଜାଣେ ଜାଣେ ଲେଖା ହେଇଛେ, ତାଣେ ତାଣେ ଦେବ। ଇଟା ଜାଣା ଲେଖିଛ? ହଁ। ବାପରେ, କେନ୍ ଡଟରେ ଲେଖଲ ଗୋ? ଇଟା ଆମର ମାଷ୍ଟରମ ଲେଖିଛନ୍। ହେଇଥିବା, ଚିହ୍ନି ନି ହେବାର ଅକ୍ଷର କି। ଆମର ମାଷ୍ଟରମଟା ଚିହ୍ନି ନାଇଁ ପାର। ହଏ, ହଏ, ହଏ। ଇଟା ଲେଖିଛ ଗୋ? ଇଲାଉଜ, ଅଙ୍କପାଲି, ଅଜଲ, ହଏ। ଆଞ୍ଜଲ, ଏଁ? ଆଞ୍ଜଲ କାଁ ଗୋ ହେଟା? ଇଟା କାଣା ହେଇଛେ? ପୁରା ଥୁତନା। ଏ ପାଞ୍ଜଲ ଗା, ମୁଇଁ ପାଞ୍ଜଲ, ଆଞ୍ଜଲ। ଇଟା ପାଞ୍ଜଲ। ହଁ, ହଁ। ସଜନୀ? ଆଁ? ଠିକ ଅଛେ। ମୁଇଁ ଆନିଦେମି ଗୋ, ଚିନ୍ତା ନି କର। ହଁ, ଆନିଦେବ, ହେଲେ? ଆନଲା ବେଲକେ ବାସଲେ କମ ଆନିବ, ଆନିବ। ହଏ, ହଏ। ଯେ, ଠିକ ଅଛେ। ଆଁ? ତମେ ଯ, ଆର୍ ମୁଇଁ କେନେ ଥିମି କହି ଜାନିଛ? କେନେ ଥିବୁ? ଘରେ ଥିବୁ, ଘରକେ ନେଇ ଦେମି। ସଜନୀ। ଆଚ୍ଛା, ମୋର୍ ଚିଠିଟେ ବି ନେଇକେ ଦିଅ। ତମେ ସରବୁଢ଼ୀଟା କଥା ନେଇ ବି କହ। ବାଇ ଚାନ୍ସ ପାସରି ଦେଲେ ଧରେଇ ଦେମି। ହଁ, ହଁ। ନାଇଁ ବଏଲେ। ଆଗୋ ମାମୁ, ଯେନ୍ ହାଇ ମାରୁଛୁ କାଣାକେ ଝୁମରା ନାଇଁ ଲାଗବା। ହାୟ, ହାୟ। ଆ ଦେଖ କାଣା କାଣା କାଇଛେ, କାଣା ଲେଖିଛେ ଗୋ, ମେଲା କାଗଜ ଗୁଟେକେ ଧରେଇ ଦେଇଛେ। ଆଗୋ, ଇଆଡ଼େ ଶୁନ, ଶୁନ, ଶୁନ। ଇଟା ମୁଇଁ ମାୟା ବିଦ୍ୟାରେ ଲେଖିଛେ। ତମେ ପକେଇଦେଲେ ବି କିଏ ମେଲା କାଗଜ ବୋଲବେ। ଧରା ନାଇଁ। ହେଲେ ମୋର୍ ମାଇ ମାୟା ବିଦ୍ୟାରେ ଏକା ପଢ଼ବେ। ଓହୋ। ଏନ୍ତା କଲେ ଦିଶସି ଦେଖବ। ଆଗୋ, ମାଝା ବିଦ୍ୟା ବୋଇଲେ ଏଇ ଟଣେଇ କାମ କୁମା ତୁହି ଲୋକ ନାଇଁ ଶିଖବାର୍ ତ। ହେଇଥିବା ଗଲା ବୁଆ, କାଣା ସେ ପାଇବୁ। ଧର, ଏ ଦେଖ, ଇ ତଲିଟା ନିକା ଗୋ, ଲାଷ୍ଟଟା ଖାଲି ଟିକେ ଦେଖବ। ମୋର୍ ମାଇକେ ଲାଷ୍ଟଟା ପଢ଼ ବୋଲବ। କାଣା ଲେଖା ହେନ ମୋର୍ ଇମୋସନାଲ ଲେଖା ହେଇଛେ। କାଣା ଲେଖା ହେଇଛେ, ପଢ଼ି ଦେ ତ। ଖାଇ କରି ଉଠଲେ ଭୋଗ ନି ଲାଗବା, ଆର୍ ଶୁଇ କରି ଉଠଲେ ଝୁମରା ନି ଲାଗବା ଲେଖା ହେଇଛେ। ଦେ, ରସ ଢାଲି ଦେ। ମାପର ରସ ଢାଲୁ। ହେଁ? ଇତାକେ କାଣା କା ଝୁମରା ଲାଗତା ଗୋ? ଇତାର ଜୀବନରେ ତୋରେ ଆଉ କିସ୍ନା ହାୟ ପଇସା, ହାୟ ପଇସା, ହାୟ ପଇସା ହେଇ ମୋର ଭାଇ। ହଁ, ଆକ୍ଚୁଆଲି କି ନି ସତ୍ କଥା। ଏତେ ଏତେ କମାଲାଉଛେ, କୁଡ଼ଉଛେ, ଏଦେ ଗାଡ଼ି ମଟର ତିନଟା ଘିନଲାନ, ଦେଖୁନ୍, ଦେଖୁନ୍, 3 ବର୍ଷେ। ଏଦେ ଜମି ବାଡ଼ି ଘିନିକିରି ଘର ଦୁଆର ବନାଲାନ, ପାଞ୍ଚ ବଖରା, ଛଅ ବଖରା ଭଡ଼ା ଦଉଛେ ବଲାଙ୍ଗୀରେ ଆମର। ତଥାପି ବି ନାଇଁ ଅଟୁଛେ ଯେ, ଇ ରାତି ସାରା ଡୋଣ ନାଚବାର ଲାଗି ମରୁଛେ। ସେ ତମେ ମୋର ପର୍ସନାଲ ମ୍ୟାଟର କାହିଁ ନଉଛ? ମୁଇଁ ସବୁବେଲେ ପର୍ସନାଲ କେ ଯାସି, ମୁଇଁ ପବ୍ଲିକ ବେଲେ ବଡ଼ା ଡରସି। ଯେ ଶୁଣ, ସଜନୀ, ସେ କଥା ଛାଡ଼। ତୁମେ ଆଜି ପାଖରୁ ଦିନେ ପାଖରୁ ଯାଅ, ଆଜି ପାଖରୁ ଦିନେ ମନ ମନକେ ତୁମେ ଖରାପ ନି କର। କାଁ ଖରାପ କରି? ଯାଅ। ଯେ ଶୁନ ତ। ହେଲେ ଗୁଟେ କଥା। କାଣା? ତୋର ଫୋନ ନମ୍ବର ଟିକେ ଦେଇଥା। କାଁ ବୋଇଲ? ହେବା ନାଇଁ ହେବା ଫୋନ ଟିକେ କରବି। ଫୋନ ନମ୍ବର କଥା କହୁଛ? ହଏ। ମତେ କେତେବେଲେ କହିଥିଲେ ଦେ ସାତି ନ। ପିଲାର ନମ୍ବର ତୁଇ କାଇଁ ପାଇଲୁ? ଏ, ହେଟା ଗଲେ ନାଇଁ ଛାଡ଼ ବାବା। କେତେ ନମ୍ବର? ମା ଦକ୍ଷିଣ କାଲି ଟାର୍ଗେଟ କୁନା ବଗର୍ତି ମାରବ ବୋଲେ ୟୁଟ୍ୟୁବ ରେ ବଗ ବଗ ହେଇଗଲେ ବା। ତୋର ବୁଆ ଥୁତନା ବାହାରବା, ହେଟା କୁନା ବଗର୍ତି ଟାକା ନଇ, ପିଲାର ଟାକା ହେଟା। ହେଟା। ଯେ ଆମର ଗୋପପୁରେ ଫୋନ ନି ଚଲେ। ତୁମେ ବିନା ଖାଲି ଚିଠି ଦୁଆ ଦେଇ। ଠିକ ଅଛେ, ଏ ବା, କୁଚନ, କୁଚନ, ବସ, କୁଚନ। ହଏ ଗୋ। ଯା, ମୁଇଁ କେନେ ଥିମି ଜାନଛ? କେନେ? ଏ ତୁମେ ନାଇଁ କଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଅଛେ କଲେ କଲେ। ତୁମେ ନାଇଁ କଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନାର କୂଲେ। ଆହା। ହେ ଯମୁନା କୂଲେ ଯଦି ମତେ ନି ଭେଟ ପାଇବ, ମୁଇଁ ତ ବସିଥିମି କଦମ ତଲେ। ଆର୍ ଯଦି ବି କଦମ ତଲେ ମତେ ନି ଭେଟଲ, ହେ କଦମ ଗଛ ଟିପିକେ ନି ହାକବ, ହେ ଚଢ଼ି ଯାଇଥିସି ଆର୍ ତୁମ ପରି ବଇଥିସି। ଆଗୋ, କାଇଚେ ଟିପିରେ ଅଛେ, ଆତ ଦେଖମା। କାଇଚେ ଟିପିରେ ଅଛେ। ଇଟା କଦମ ଗଛ। ଏନ୍ତା କରୁଛୁ ଯେ। ହେନ୍ତା କରି ଦେଖେଇ ଦେନି ତମକୁ। ଓହୋ। ଗାଦାମୁର ଚରାସି କିନି ଗୋ ଜଙ୍ଗଲ ଭିତରେ ଛାଡ଼ି ଦେସି। ବୋଲେ ଗାଦାମୁର କେନ୍ ଗଲେ ପାଇମି କେ? ହେତୁ ଗଛ ଉପରକେ ଚଢ଼ିକି ନିହା କରସି। ଆମର ଟିପି ଚଢ଼ୁ। ଏ ତୁମେ ନାଇଁ କଲେ ନାଇଁ ଚଲେ। ଏ ତୁମେ ନାଇଁ କଲେ ନାଇଁ ଚଲେ ଗୋ ଦୁତିକା।